କାଁ ହେଲା ରେ, କାଁ ହେଲା ରେ? କାଁ ହେଲା? କାଁ ହେଲା, କାନ୍ଦୁଛୁ? ମୋର୍ ମୋବାଇଲ୍ ହଜିଗଲା। ଇହାଦେ ମୁଇଁ କେନ୍ତା କରି ଘିନ୍ମି ମା, କେନ୍ତା କରି ଚଲ୍ମି? ଗୁଟେ ବୋଲି ମୋବାଇଲ୍ ଥିଲା ମା। ହେଥିର୍ ଲାଗି ଭୁକୁଆ କାନ୍ଦୁଛେ। ଆର୍ ଗୁଟେ ମୋବାଇଲ୍ ଘିନ୍ବୁ। ଚଲ୍, କେଁ ଭୁକୁଆ ସୋଚ୍ ସୋଚ୍ କାନ୍ଦୁଛେ, ଚଲ୍। ସୋ ଫ୍ରେଣ୍ଡସ୍, ଆପଣମାନେ ଭାବୁଥିବେ କି ଚ୍ୟାନେଲ୍ରେ କାଁ ହେଲା ଯେ ଭିଡ଼ିଓ ଅପଲୋଡ଼ ନି ହେବାର୍ ଭାବୁଥିବେ, ବଟ୍ ଇହାଦେ ଯେନ୍ଟାକି ମୋର୍ ମୋବାଇଲ୍ ହଜି ଯାଇଛେ, ତ ବ୍ଲଗ୍ଟା ସୁଟିଂ ହେଇ ନି ପାରବାର୍, ତ ହେଥିର୍ଲାଗି ଏଖା ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ ନି ହେବାର୍। ଆଉ ଯେନ୍ଟା ଇଣ୍ଟ୍ରୋ ଭିଡ଼ିଓ ଦେଖଲ, ସେଟା ମୋର୍ ଭିତରେ ଭିତରେ ହିଁ ଚାଲୁଥିଲା, ଯେନ୍ଟାକି ବାହାରେ କାହାକେ ବତେଇ ନି ପାରୁଥିଲି କି ଦେଖି ବି ନି ପାରୁଥି। ନି ହେଲେ ବି 15-20 ଦିନ ଭିତରେ ଭିତରେ ବେଶୀ ଡିପ୍ରେସନ୍ରେ ଭାଗି ଯାଇଥିଲି। ଆଣ୍ଡ ସାଙ୍ଗସାଥି ତ ସାଙ୍ଗ ଫ୍ରେଣ୍ଡ କାର୍ ସାଙ୍ଗେ ବି କଥା ହେବାରଟା ପୁରା ଟିକେ ବନ୍ଦ ହେଇଯାଇଥିଲା। ଏବେ ଏବେ ଯେନ୍ଟାକି କଥା ହଉଛେଁ, କାଏଁ ଯେ କି ପୁରା ମୋର୍ ମୁଡ଼୍ କାମ୍ ନି ଦଉଥିର୍। ତ ଏକ୍ଚୁଆଲି ନା ବେଲେ ଆମେ ଯାଇଥିଲୁ ନରସିଂହନାଥରୁ ହରିଶଙ୍କର, ବ୍ଲଗିଂର ଲାଗି ଯାଇଥିଲି। ତ ଯେନ୍ଟା ହରିଶଙ୍କରରୁ ନରସିଂହନାଥ ଆସ୍ଲୁ, ତ ହରିଶଙ୍କରରୁ ନରସିଂହନାଥ ଆସ୍ଲୁ, ଯେନ୍ଟାକି ଡଙ୍ଗର ପର୍ବତ ଚଢ଼୍ଲୁ ଆଉ ଆସ୍ଲୁ। ତ ସେତ୍କି ବେଲ୍ ପୁରା ଭଲ୍ ଥିଲୁ ଆଉ ମୋବାଇଲ୍ ଫୋବାଇଲ୍ ସବୁ କିଛି ଠିକ୍ ଥିଲା ଆଉ ସୁଟିଂ ବି ଏକ ଏକ ନମ୍ବର ସବୁ ସିନ୍ ସୁଟିଂ ଥିଲା, ଯେନ୍ଟାକି ଯେନ୍ଟା ପାହାଡ଼ ଚଢ଼୍ଲୁ ସେଥିରଟା ବି ବହୁତ ଭଲ୍, ବହୁତ ଭଲ୍ ସୁଟିଂ ଥିଲା। ଯେନ୍ଟା ପାହାଡ଼ ଚଢ଼୍ଲୁ ସେଥିର ବି ବହୁତ ଭଲ୍ ଭଲ୍ ମସ୍ତ ମସ୍ତ ସିନ୍ ଥିଲା ଆଣ୍ଡ ଦେଖବାର୍ ଲାଗି ଭଲ୍ ଲାଗିଥିଲା। କାଁ କରବ, ବଟ୍ ମୋବାଇଲ୍ ହଜିଗଲା। ଆସ୍ଲୁ ଆଉ ଯେନ୍ଟାକି ରାତିରେ ହିଁ ମୋର୍ଟା ପଡ଼ିଗଲା, ଯେନ୍ଟାକି ବ୍ରେକ୍ ଡ୍ୟାନ୍ସରେ ଚଢ଼ିଥିଲୁ। ମୁଇଁ ଆଉ ମୋର୍ ସାଙ୍ଗମାନେ ଚଢ଼ିଥିଲୁ ଆଉ ବସିଥିଲୁ ଆଉ ଟିକେ ମତେ ନିନ୍ଦ୍ ଆସ୍ଲା, ମୁଡ଼୍ ଟିକେ ବୁଲାଲା, ତ ସେଥିରେ ପଡ଼ିଗଲା, ଏ ମୋବାଇଲଟା ପଡ଼ିଗଲା, ସେନୁ ହିଁ ମୋବାଇଲ୍ ହଜିଗଲା। ତ ବ୍ରେକ୍ ଡ୍ୟାନ୍ସରୁ ଯେନ୍ଟାକି ମୋବାଇଲ୍ ପଡ଼ିଗଲା, ତ ମୋବାଇଲ୍ ଆଉ ନାଇଁ ମିଲିର୍, ହଜିଗଲା, ସେନୁ କିଏ ଗୁଟେ ବେଟି ନେଇଗଲା। ତ ସେଥିରେ ମୋର୍ ମୁଡ଼େ ବି ଟିକେ ବାଜିଥିଲା ଆଉ ହାତେ ବାଜିଥିଲା, ତ ମୁଡ଼୍ ବି ଦରଦ୍ ହଉଥିଲା ଆଉ ହାତ୍ ବି ଦରଦ୍ ହଉଥିଲା। ଆଉ ମୁଇଁ ବହୁତ ମେହନତ୍ ହାର୍ଡ଼ୱାର୍କ କରିକିନା ମୋବାଇଲଟା କିଣିଥିଲି ୟାର୍। ତ ସେଥିର୍ଲାଗି ବହୁତ ଡିପ୍ରେସନ୍ରେ ଭାଗି ଯାଇଥିଲି। ଆଣ୍ଡ ଏବେ ବି ଟିକେ ହସି ଖୁସି ଟିକେ ମିଲୁଛେ, ଯେନ୍ଟାକି ଆଗେ କିଛି ଦିନ ପରେ ଯେନ୍ଟାକି ଏନ୍ତା ହସ୍ବାର୍ ଲାଗି ଏଖା ନି ମିଲୁଥି ଟାଇମ୍, କି ମନ୍କେ ଏତେ ବି ଖରାପ୍ ଲାଗୁଥିଲା ଯେ କାଏଁ ଯେ ହଜେଇଦେଲି ବୋଲି, କାଏଁ ଯେ ହଜେଇଦେଲି ଭାବୁଥିଲି। ତ ହେନ୍ତା କିଛି କଥା ନି, ଫେର୍ ଥରେ ବ୍ଲଗିଂ କର୍ମା ଆଣ୍ଡ ହାର୍ଡ଼ୱାର୍କ ମେହନତ୍ କରବାର୍ ପଡ଼ବା ଆଣ୍ଡ ନୂଆ ମୋବାଇଲଟେ କିଣବାର୍ ଲାଗି ପଡ଼ବା। ତ ହାର୍ଡ଼ୱାର୍କ ମେହନତ୍ କର୍ମି ଆଉ ନୂଆ ମୋବାଇଲ୍ ଆନ୍ମି ଆଉ ଆପଣମାନଙ୍କର୍ ଲାଗି ବ୍ଲଗିଂ ଫେର୍ ସେ ଶୁରୁ କର୍ମି। ତ ଇଟା ମୋର୍ ପୁତୁରା ପିଲାଟେ ହେ, ଯେନ୍ଟା ତାର୍ ମୋବାଇଲରେ ଇଟା ସୁଟିଂ କରୁଛେଁ। ଆଣ୍ଡ ଟିକେ ଲେଟ୍ ବି ହେଇପାରେ, କାଏଁ ଯେ କି ମେହନତ୍ କରବାର୍ ପଡ଼ବା ୟାର୍, ହାର୍ଡ଼ୱାର୍କ ମେହନତ୍, ଯେନ୍ଟାକି ଏନ୍ତି ଫୋକଟ୍ରେ ତ ପଇସା ନାଇଁ ମିଲେ 1000 ଟଙ୍କା। ତ ମେହନତ୍ କରବାର୍ ପଡ଼ବା, ତେନ ଫିର୍ ବି ଗୁଟେ ଗୁଟେ ଆନବାକେ ଚେଷ୍ଟା କର୍ମି, ଗୁଟେ ଗୁଟେ ବ୍ଲଗ୍ ମୋବାଇଲ୍ ଫୋବାଇଲ୍ ମାଗି କରିକିନା। ତ ଆନ୍ମି ଏନ୍ତି ବ୍ଲଗିଂ। ତ ମୋବାଇଲ୍ ହଜବାଟା ଏଇଟା କାରଣ ଥିଲା କି ଯାଇଥିଲି ବ୍ଲଗିଂ ଆଣ୍ଡ ବ୍ଲଗିଂରେ ମୋବାଇଲଟା ହଜିଗଲା। ତ ସେଥିର୍ ଲାଗି କିଛି ନି, ଘରେ ବି ଗୁଏଲ୍ ଗୁଲା ନାଇଁ ଦିର୍, କାଏଁ ଯେ ହଜେଇ ଦେଲୁ, ଏନ୍ତି ସେନ୍ତି ଖାଲି ସିରିଫ୍ କହେଲେ, ଆଉ କିଛି ବେଶୀ କଥା ନି। ସୋ ଘରେ ବି ଆସ୍ଲି ଆଉ କହେଲି ଯେନ୍ଟାକି ମା ବାପାକେ, ତ କିଛି ଏନ୍ତି କିଛି କଥା ନି କହିର୍, କାଏଁ ଯେ ହଜେଇ ଦେଲୁ। ଆଣ୍ଡ ମତେ ବେଶୀ ମନା ବି କରୁଥିଲେ, ନାଇଁ ଯା, ନାଇଁ ଯା କହିକିନା, ତେନେ ଫିର୍ ବି ମୁଇଁ ଗଲି, କଥା ନି ମାନିକିନା ଏକା ଭାଗି ଗଲି। ତ ମୋବାଇଲ୍କେ ହଜେଇ ଦେଲି, ତ ସେଥିର୍ ଲାଗି ମୋକେ ବି କହୁଥିଲେ ଗାଲି। ବେଶୀ ଗାଲି ହେନ୍ତା ନି କରୁଥିର୍, ଖାଲି କହେଲେ ଯେ ନି ମନା କରୁଥିଲୁ ବାବାଜୁଦ୍ ବି ତୁଇ କାଏଁ ଯେ ଗଲୁ କହେଲେ। ଆଉ କିଛି କଥା ନି, ବେଶୀ କିଛି ଖଣିଆ ଟଣିଆ ନି ହେର୍ ଯେ ହେତି ବଡ଼୍ କଥା ହେ ବୋଲି କହେଲେ। ଆଣ୍ଡ ମୁଇଁ ବି ହେତ୍କି ଭାବସିଁ, ଖାଲି ମୁଡ଼େ ଯେନ୍ଟା ବାଜଲା ତ ମୁଡ଼୍ ଟିକେ ଦରଦ୍ ହେଲା ଆଣ୍ଡ ହାତ୍ ଟିକେ ଫୁଲିଥିଲା, ସେଟା ବି କିଛି ନି, ଫ୍ରାକ୍ଚର୍ ଫୁକ୍ଚର୍ କିଛି ନି, ଖାଲି ବାଜିଥିଲା ଯେ ଟିକେ ଦରଦ୍ ରହିଯାଇଥିଲା। ଆଣ୍ଡ ସେଟା ବି କମିଗଲା, ପୁରା 15-20 ଦିନ୍ ଲାଗିଗଲା ଯେନ୍ଟାକି ଦରଦ୍ କମବାଟା ହାତ୍ର, ଆଉ ମୁଡ଼୍ର 3-4 ଦିନ୍ ଲାଗଲା ଦରଦ୍ କମବାଟା। ତ ପୁରା ସ୍ୟାଡ଼୍ରେ ଭାଗି ଯାଇଥିଲି ୟାର୍, ଏତେ ସ୍ୟାଡ଼୍ରେ ଯେ ସାଙ୍ଗସାଥି ମାନଙ୍କର୍ ସାଙ୍ଗେ ବି କଥାବାର୍ତ୍ତା ନି ହଉଥିର୍। ତ ଇହାଦେ ଏବେ ହି କଥା ହଉଛେଁ, ଯେନ୍ଟାକି 25-26 ଦିନ୍ ପରେ। ତାପରେ କାଏଁ କରବ, ହେସି ୟାର୍। ପ୍ରୋବ୍ଲେମ୍ କେତେବେଲେ ଭାଗି ଆଇବା ଯେ ନିଜେ ବି ଜାନି ନି ପାର କି ସେ କହିକିନା ବି ନି ଆସି। ମୁଇଁ ଜାନି ବି ନି ଥିରି ଯେ ଏନ୍ତି ହେବା ବୋଲିକିନା। ବ୍ରେକ୍ ଡ୍ୟାନ୍ସ ତ ସବୁଦିନ ଏନ୍ତା ବସସୁଁ ୟାର୍। ଯେନ୍ ଯେନ୍ ଆଡ଼େ ବି ମହୋତ୍ସବ ଫୋତ୍ସବ ଦେଇଗଲେ ବ୍ରେକ୍ ଡ୍ୟାନ୍ସ, ରେଣ୍ଟି ଦେଲ୍ ଏଣ୍ଡ ବଗେରା ବଗେରା ତ ସବୁ କିଛି ବସସୁଁ। ତ ହେଦିନ ହେନ୍ତା ହେବା ବୋଲି ଜାନି ବି ନି ଥି। ତ କିଛି କଥା ନି, ହାର୍ଡ଼ୱାର୍କ ମେହନତ କର୍ମି ଏଣ୍ଡ ମୋବାଇଲଟେ ଆନ୍ମି ଆଉ ଫେର୍ ଥରେ ବ୍ଲଗିଂ ଷ୍ଟାର୍ଟ କର୍ମି। ତ ଆଜିର୍ ଭିଡ଼ିଓଟା ଏତ୍କି ଥିଲା ଯେ ଜଣେଇ ଦେବାର୍ ଥିଲା ଯେ କି ମୋର୍ ମୋବାଇଲଟା ହଜି ଯାଇଛେ। ତ ଆନ୍ମି, ହେନ୍ତା ଟିକେ ଲେଟ୍ ହେବା। ତ ରହେଲି।